କେତେବେଲେ ବାଲି ପିଣ୍ଡ ଦାନ କଲେ ତୁମେ? କାଏଁ ଦିନ ହେଇଥିଲା? ଆର୍ କେନ୍ ମାସେ? କେନ୍ ମାସର୍ କାଏଁ ଦିନେ ତୁମେ ବାଲି ପିଣ୍ଡ ଦାନ କରିଥିଲ? ନନିଲା, ବାବୁ ହେ ପିଣ୍ଡ ଦାନର କଥା ଫେର୍ ପଚରେଇଛନ୍। ଫେର୍ ପଚରେଇଛନ୍। ନନିଲା। ହ୍ୟାଲୋ। କାଣା ଭାବିଦେଲେ କ୍ୱେଶ୍ଚନ ପଚରଉଛ? ପୁରା ଗାଁ। ତମେ ସପ୍ରକେ ଚିହ୍ନିଛ କି ନାଇଁ ଚିହ୍ନି? ସଖା। ତମେ। ତମେ ସେ ସପ୍ର ନାଗ ତ? ହଁ, ମୁଇଁ ଏ ସେ ସପ୍ର ନାଗ। ଇଟା ସେ କଲେତ ନାଗର କାଲ ପୁରି ଯାଇଛେ ଯେ କଲେତର ପାଖକେ ଆସିଛ ତୁମେ। ତମେ କଲେତ ହେଲେ ବି ନାଗକେ କିଛି କରି ନାଇଁ ପାର। ହେ ନାଗର କାଲ ପୁରି ଯାଇଛେ। ହେ ରୁବାବରେ କେଭେ କଥା ନାଇଁ କହେବ। ତୁମେ ରୁବାବ କରୁଛ। ଗର୍ବର ହେ ରୁବାବ। ନନିଲା। ହଁ। ଅତି ଗର୍ବେ ହତ ଲଙ୍କା, ଅତି ମାନେ କଚୋର ବା। ଅତି ଦାନେ ବଲିର୍ବଧ୍ୟ। ହଁ। ଅତି ସର୍ବତ୍ର ଗୃହ୍ୟତମ୍। ନନିଲା, ଅତି ଗର୍ବ କଲା ବୋଲିକିରି ରାବଣ ମରିଗଲା। ହଁ। ନନି, ହଁ। ଅତି ମାନ କଲା ବୋଲିକିରି କୁରୁବଂଶ ଧ୍ୱଂସ ହେଇଗଲା। ଅତି ଗର୍ବେ ହତ ଲଙ୍କା, ଅତି ମାନେ କଚୋର ବା। ହଏ। ଅତି ଦାନ କଲା ବଲି ରଜା ବୋଲିକରି, ହଁ, ଭଗବାନ ସେତାକେ ପାତାଲେ ଚାପି ଦେଲେ। ହଏ। ନନି, ଅତିଟା ସଦାବେଲେ ଖରାପ। ହଁ। ଟିକେ ରୋଚେ ଜାନିଛ କି ନାଇଁ ଜାନି, ଆଗକେ ଜଡ୍ଡା ଝୁରି ବାଗିର ଫିକି ହଉଛ। ସଖା। ନନିଲା। ଫିକେ ହଉଛନ୍। ହେ ହେତ୍କିରିଟା ହେତ୍କି ଥିବ ନ। ଆମେ ଆଗକେ ନାଇଁ ବଢ଼ି ପାର। ହେତିଲେ କାଁ ବୋଲସନ୍ ଜାନିଛୁ? ର, ହେ ଅତିଟା ସଦାବେଲେ ଖରାପ। ନନିଲ, ହେ ଯେନ୍ ମୁଇଁ ବୋଲୁଛ କେତେବେଲେ ଭୁଇଁ ହେଇଯିବ ଯେ। ହେଟା ତୁମେ ମୁଇଁ ବୋଲସ। ଆମେ କେବେ ମୁଇଁ ନାଇଁ ବୋଲୁ। ହେନ୍ତା ଦିନେ ରାବଣ ଗର୍ବ କଲା। ବାବୁ ଯେନ୍ତା ଗର୍ବ କରୁଛନ୍, ସରଗକେ ନିଶାନି ବାନ୍ଧମି ବୋଲିକରି, ହଁ, ବାନ୍ଧି ପାରଲା? ନାଇଁ। ଆନିକରି ସୀତାକେ ଘରେ ରଖିଥିଲା, ହଏ, ରଖି ପାରଲା? ନାଇଁ। ଅଧା ଦିନେ ତାର ମୃତ୍ୟୁ ହେଇଗଲା। ହେନ୍ତା ମହାଭାରତ ଯୁଦ୍ଧର କଥାଟେ କହିଦେଉଛେଁ, ଶୁନ। ନନି, ବାବୁ ଯେନ୍ତା ଗର୍ବ କରିଥିଲେ, ହଏ, ହେନ୍ତା ଭୀମ ଗର୍ବ କରିଥିଲା। ଯେ କାଁ ହେଲା? ସରିଗଲା ଭାରତ ଯୁଦ୍ଧ, ସବେ କରୁଛନ୍ ବିଚାର। ସରିଗଲା ଭାରତ ଯୁଦ୍ଧ, ସବେ କରୁଛନ୍ ବିଚାର। କିଏ କେତେ ସୈନ୍ୟ ମାଏଲେ ଯେ ବସି କରୁଛନ୍ ହିସାବ। ଭୀମ ବଏଲା ଲକ୍ଷେ ମାରିଛେଁ, ଅର୍ଜୁନ ବଲେ ମୁଇଁ। ସହଦେବ ବଏଲା ଯେତ୍କି ମାରିଛେଁ, ସୋର୍ କରିଦେଲେ ଶୀତେଇ ଯଉଛେ ଦିହି। ନକୁଲ ବଏଲା ଯେତ୍କି ମାରିଛେଁ, ଗଣଲେ ନାଇଁ ପାର ଗନି। ସବକର୍ କଥା ଶୁନିକରି ଯୁଧିଷ୍ଠିର ମହାରାଜ ରହିଲେ ହୋଇ ତୁନି। ସେ ସବୁ କିଛି ଜାନିଥିଲେ, କିଏ ମାରିଥିଲା ଯେ, ସେଥିଲାଗି କାହାରିର ପକ୍ଷପାତର କଥା କିଛି ନାଇଁ କହି, ସମସ୍ତଙ୍କର କଥା ବସିକରି ଶୁଣୁଥିଲେ। ହେଲେ କେନ ଥିଲେ କପଟି କୃଷ୍ଣ, ଅଲପ ଦେଲେ ହସି। ଛୁଚା କଥା ତି ଭାଇ ଭାଇ କାଏଁ ଯେ ତମେ ହେଉଛ କଷାକୁଷି? ଜଣେ ରହିଛେ, ସବୁ ଦେଖୁଛେ, ସେ ପାରବା କହି କିଏ? କିଏ ସେଟା? ଶୁଭ ଖମରେ ବେନାସଣ ବନ୍ଧା ହେଇଥିଲା, ସେ ଯାହା କହେବା ତାହା ହେବା। ଆର୍ ତୁମେ ଇନ ଭାଇ ଭାଇ ଘିଚା ରଗଡ଼ା ହେବ ଯେ କାଣା ହେବା ରେ ପିଲେ? ଚାଲ ହେ ଖମ୍ ନିକେ ଯିମା ବଏଲେ କିଏ? କିଏ? କୃଷ୍ଣ। ଏତେ କହି ଛଇ ଜଣ ଗଲେ ଖମ୍ ନିକେ। ଏତେ କହି ଛଇ ଜଣ ଗଲେ ଖମ୍ ନିକେ। ତୁଇ ତ ବାବୁ ସବୁ ଦେଖିଛୁ, ସତ୍ କହେବୁ ପଦେ। କୃଷ୍ଣ କଥା ଶୁନି କରି ମୂଢ଼ କହେଲା ହସି। ତୁଇ ତ ପ୍ରଭୁ ବ୍ରହ୍ମ ରାଶି, ତୋର ହାତେ ଧରିଛୁ ରସି। ତୁମେ ଯେତେ ଆଇଛ ସବେ ମୋର୍ ବୁଆ କକା। ସଭା ନ କାଏଁ ବବା, ହଏ, ନାଇଁ କହେବ ପକ୍ଷା, ସଭାରେ ପକ୍ଷାପାତର ଚଲେ ନାଇଁ। ଯାହା ଦେଖିଛେଁ ସତ୍ କହେମି, ନାଇଁ ହେବ ଦୁଃଖ ମନା। ଯାହା ଦେଖିଛେଁ ସତ୍ କହେମି, ନାଇଁ ହେବ ଦୁଃଖ ମନା। ଭାରତ ଯୁଦ୍ଧରେ ଶଙ୍ଖ ବାଜୁଥିଲା, ଚକ୍ର କାଟୁଥିଲା ସବୁ କୁରୁ ସେନା। ସେ ଭୀମର ବଲିଆ କେନ୍ ଆଡ଼କେ ଗଲା? ଚୂର୍ଣ୍ଣ ହେଇଗଲା। ସେ ଅର୍ଜୁନର ବଲିଆ କେନ୍ ଆଡ଼କେ ଗଲା? ଚୂର୍ଣ୍ଣ ହେଇଗଲା। ହେଲେ କେ ମାରିଥିଲା? ଇ ବାବୁ, ଅର୍ଜୁନ ରଥେ ଦିନେ ହଲିଆ ହେଇଥିଲେ, ସାରଥି ସାଜିଥିଲେ, ମୁଇଁ ଧରା ପଡ଼ିଯିମି ବୋଲିକରି। ହେଲେ କେ କାଟି ଯାଇଥିଲା? ସବୁ ଚକ୍ର କାଟି ଯାଇଥିଲା। କୁରୁବଂଶକେ ବାବୁ କପଟ କରି କରି ମାରଲେ ବୋଲିକରି, ହେଥିର୍ ଲାଗି ବାବୁ ଇହାଛିନି ଛୁଟା ଜଗନ୍ନାଥ ହେଇଛନ୍। ହେତାକେ ଭାବର ପୁରୀରେ ପୂଜା ପାଉଛନ୍। ହେତାକେ ଭାବର ଚହଲେଇ ହ। ହେ ଗର୍ବ କଲେ ବୋଲିକରି, ହେ ଗର୍ବ ନାଇଁ ଚଲେ, ଅଧା ଦିନିଆଟା। ନନି, ଶୁଣୁଥା ବାଲା। ଆସୁ। ଜଗଦୀଶ ଗୋ ବାବୁ ପୀତବାସ। ଜଗଦୀଶ ଗୋ ବାବୁ ପୀତବାସ। ମୁଇଁ ବାଲି ପିଣ୍ଡ ଦାନ କଲି ମନରେ ହୋଇ ହରଷ। ମୁଇଁ ବାଲି ପିଣ୍ଡ ଦାନ କଲି ମନରେ ହୋଇ ହରଷ। ଜଗଦୀଶ ଗୋ ବାବୁ ପୀତବାସ। ଆର୍ ମକର ଯେ ମାସ ପୁଣ, ବାବୁ ଗୋ ଅର୍କବାର ଥିଲା ଜାଣ। ଆର୍ ମକର ଯେ ମାସ ପୁଣ। ଆଚ୍ଛା। ବାବୁ ଗୋ ଅର୍କବାର ଥିଲା ଜାଣ। ଶ୍ରବଣା ନକ୍ଷତ୍ର ଥିଲା ଇଟା ଭାରତର ରସ। ଆର୍ ଶ୍ରବଣା ନକ୍ଷତ୍ର ଥିଲା ଇଟା ଭାରତର ରସ। ଜଗଦୀଶ ଗୋ ବାବୁ ପୀତବାସ। ନନିଲା, ମକର ମାସ ଲାଗିଥିଲା। ମକର ମାସ ବୋଇଲେ କେନ୍ ମାସ? ମା ବୋଇଲେ ସେଟା ମାଘ ମାସ ଥିଲା। ନନିଲା, ମାଘ ମାସ ଥିଲା। ଆହା। ନନି, ସେ ଦିନଟା ରବିବାର ଦିନ ଥିଲା। ଆହା। ନନିଲା, ହଁ ଲୋ। ସେ ଦିନଟା ରବିବାର ଦିନ ଥିଲା। ହଏ। ଶ୍ରବଣା ନକ୍ଷତ୍ର ଲାଗିଥିଲା। ହଁ। ଆଉ ସେଦିନ ମୁଇଁ ବାଲି ପିଣ୍ଡ ଦାନ ଦେଇଥିଲି। ହଏ ଲୋ। ନନି, ବାବୁ ବୋଲଛନ୍ କେନ୍ ପୁରାଣରେ ଅଛେ ବୋଲଛନ୍। ହଏ। ଆହା। ହଏ ଗୋ, ଆରେ ସାରଲା ଦାସ ରଚିତ ବାବୁ ଗୋ ବର୍ଣ୍ଣପ୍ରଭ ପଢ଼ି ଦେଖ। ଆରେ ସାରଲା ଦାସ ରଚିତ ବାବୁ ଗୋ ବର୍ଣ୍ଣପ୍ରଭ ପଢ଼ି ଦେଖ। ଆରେ ମୂର୍ଖ ଏଠୁର ଅଭିଲାଷ ଗୋ, ଜଗଦୀଶ ଗୋ ବାବୁ ପୀତବାସ। ନନିଲା, ସାରଲା ଦାସ ଲେଖିଥିଲେ, ବର୍ଣ୍ଣପ୍ରଭରେ ପ୍ରମାଣ ଅଛେ। କାଁ ବୋଲି? ଖୁଜିଲେ ପାଇବ। ହଁ। ଯଦି ନାଇଁ ପାଇବ ବୋଲେ ଆମର ଏଠୁ ଗୁରୁନିକେ ଯିବ ଯେ ଆନବ ବୋଲ।